ଏନ ବ୍ଲାଉଜ ପିସ୍ ଅଛେ, ବାକି ଶାଢ଼ୀର ରେଟ୍ ହଉଛେ ମାତ୍ର 3200। 3200 with blouse piece. With blouse. ଆଉ ବଡି ଦେଖୁନ୍, ଏକ ନମ୍ବର ଦିଶୁଛେ। ଏଟା 2600 ରେ ମିଲବା। ଦେଖୁନ୍, କେତେ ବଢ଼ିଆ ଶାଢ଼ୀ ଦେଖୁନ୍, 2600। ଏତ୍କି ଶସ୍ତାରେ ଖୁଜି ଆସୁନ୍, ଏନ୍ତା କ୍ୱାଲିଟି ଶାଢ଼ୀ କାହିଁ ନା ପାନ୍, ପୁରା ଗ୍ୟାରେଣ୍ଟି ହେ। ଆପଣମାନେ ଦେଖୁନ୍, କାହିଁ ଖୁଜିବେ ବି କଲେକ୍ସନ ନା ପାନ୍। ଯେନ୍ ବିହା ବରପନ ଆଗକେ ଅଛେ, ବଡ ଘର ଅଛେ, ଆପଣମାନେ ଆସିକି ତାକୁ ଦୁକାନ ନେଇ ପାରବେ, ବହୁତ ହି ପୋଷାବା ଆପଣଙ୍କୁ। 2600 ରେ। 2600 ଟଙ୍କା ଦେଖୁନ୍, ବର୍ଡର ଦେଖୁନ୍, ଆପଣମାନେ ମଗେଇ ପାରବେ। 3000 ଟଙ୍କାରେ। 3000 ଟଙ୍କାରେ। 3000 ଟଙ୍କାରେ। ଏଇଟା ବଡ ଶାଢ଼ୀ ଲେଖା ଦେଇଛେ ଦେଖୁନ୍, ମୁଁ ତ 3700 କି 3800 କହିବ ଦେଖୁନ୍, 3000 ଟଙ୍କାରେ ଦେଖୁନ୍ ଶାଢ଼ୀର କ୍ୱାଲିଟି। ଷ୍ଟାର ସପ୍ତା। ଏଇଟା ଦେଖୁନ୍, ଡବଲ ଷ୍ଟାର ସପ୍ତାରେ ଅଛେ। ଏଇଟା ଦେଖୁନ୍, ଆପଣମାନେ ରେମଣ୍ଡା ଗାଁ ଲକ୍ଷ୍ମୀ ମେହେର ନାନୀଙ୍କର ଦୁକାନରୁ ପାଇ ପାରବେ। ଭାଇରାଲ ଷ୍ଟାର ସପ୍ତା ଦେଖୁନ୍, ଏଠି ପାଇବେ। ଆଞ୍ଚଲରେ ବି ଷ୍ଟାର ସପ୍ତା, ବ୍ଲାଉଜ ପିସ୍ ୱାର୍କରେ ବି ଷ୍ଟାର ସପ୍ତା। କେତେ ଫିନିସିଂ ବି ଅଛେ ଦେଖୁନ୍, ଆଉ ବଡିରେ ବି ଷ୍ଟାର ସପ୍ତା। ଏଇଟା ହେଲା ଭାଇରାଲ ଷ୍ଟାର ସପ୍ତା କଲେକ୍ସନ। ଡବଲ ବର୍ଡର ଟାଇପର ଅଛେ ୱିଥ୍ ବ୍ଲାଉଜ ପିସ୍ ୱାର୍କ। ଏଇଟା ପୁରା ଡବଲ ବର୍ଡର ବଲବେ ସେ ଯେ ଦେଖବା ଶାଢ଼ୀଟା। ଏଇଟା ଦେଖୁନ୍ ଆଞ୍ଚଲ। ଆଉ ପୁରା ନ୍ୟୁ କଲରରେ ବି ଆସିଛି। ଯେ ଦେଖବେ ତ ଡବଲ ବର୍ଡର ପିନ୍ଧିଛେ ବଲବେ। ହଁ। ଡବଲ ବର୍ଡର ଜିତି ବ୍ଲାଉଜ ପିସ୍ ୱାର୍କ ଫିର ଅଛେ। ମାତ୍ର ଏଇଟା 5000। ମାତ୍ର? ମାତ୍ର। ବଢ଼ିଆ ଦିଶୁଛେ। ହଁ, ଏଇଟା ବି ମିଲିଯିବା। ମିଲିଯିବା ତ ଏଇଟା? ହଁ, ଏଇଟା ବି ମିଲିଯିବା, ଏଇ ଶାଢ଼ୀ। କେତେ ବଢ଼ିଆ ସୁନ୍ଦର, ଏଟାର ଆଞ୍ଚଲ ବି ବହୁତ ବଢ଼ିଆ। ବହୁତ ହି ବଢ଼ିଆ ଲାଗେ ଦେଖୁନ୍। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ବର୍ତ୍ତମାନ ଫେର୍ ପହଞ୍ଚିଲି ରେମଣ୍ଡା ଗାଁର ଭାଇରାଲ ସମ୍ବଲପୁରୀ ଶାଢ଼ୀ ସେଲର ଲକ୍ଷ୍ମୀ ମେହେର ନାନୀଙ୍କର ଦୁକାନକେ। ତାଙ୍କନୁ ଯେନ୍ କ୍ୱାଲିଟି ସମ୍ବଲପୁରୀ ଶାଢ଼ୀ ମିଲସି, ଆଉ ଯେତ୍କି ଶସ୍ତାରେ ମିଲସି, କେହିଁ ଖୁଜବେ ବେଲେ ବି ନା ପାନ, ଆଉ ସବୁଠୁ ବେଷ୍ଟ ବେଷ୍ଟ କ୍ୱାଲିଟି ପୁରା ହୋଲସେଲ ଦାମରେ ମିଲି ଯାସି। ଆଉ ଆଜିକା ଯେନ୍ କଲେକ୍ସନ ଦେଖମା, ପୁରା ବିହାଘରର ଖାସ୍ ଖାସ୍ କଲେକ୍ସନ ଆସିଯାଇଛେ, ଆଉ ପୁରା ଚିପ୍‌ରୁ ଚିପ୍ ପ୍ରାଇସରେ ମିଲୁଛେ। ତ କେନ୍ତା କଲେକ୍ସନ ଆସିଛେ, କେନ୍ ପ୍ରାଇସରେ ମିଲୁଛେ, ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟିକରି ଆରମ୍ଭରୁ ଲାଷ୍ଟ ଯାଏ ଦେଖୁନ୍, ଦେଖମା ରେମଣ୍ଡା ଗାଁ ଲକ୍ଷ୍ମୀ ମେହେର ନାନୀଙ୍କର ଦୁକାନରୁ ଏକ୍ସକ୍ଲୁସିଭ ସମ୍ବଲପୁରୀ ଶାଢ଼ୀ। ଆଉ ତାଙ୍କର ଘରକେ କେନ୍ତେ ଆସବାର ରାସ୍ତାଟା ପହଲା ଟିକେ ଯାଉନ୍ ଦେଖିଦେମା। ଲକ୍ଷ୍ମୀ ମେହେର ନାନୀଙ୍କର ଦୁକାନକେ ଯଦି ଯିବାର୍‌କେ ଅଛେ ବେଲେ ଦେଖୁନ୍, ଏଇଟା ହେଲା ଆମର ତାଙ୍କର ଯିବାର ରାସ୍ତା, ତାଙ୍କର ଦୁକାନକେ, ତାଙ୍କର ଘରକେ ଯିବାର ରାସ୍ତା। ଏଇଟା ହେଲା ଦେଖୁନ୍ ରେମଣ୍ଡା କୁମ୍ଭାରପଡ଼ା। ଆଉ ଏଇଟା ହେଲା ଦେଖୁନ୍ ଆମର ରେମଣ୍ଡାର ଯେନ୍ କୁମ୍ଭାରପଡ଼ା ଗଣେଶ ଯଜ୍ଞ ମଣ୍ଡପ ଇନ ଦେଖୁନ୍, ରିସେଣ୍ଟଲି ଗଣେଶ ପୂଜା ବି ହେଇଥିଲା। ଦେଖୁନ୍, ଏଇଟା ଯଜ୍ଞ ମଣ୍ଡପ ଅଛେ। ଆଉ ସେହେରୁ ୟୁକୋ ବ୍ୟାଙ୍କ ଆଗକେ ଡାକଘର ବି ଅଛେ। ଡାକଘର, ୟୁକୋ ବ୍ୟାଙ୍କ, ଆପଣ ଯଦି ଭେଡ଼େନ ସାଇଡ୍ ଆଉଛନ୍, ସେଟା କ୍ରସ୍ କରିକି ଆଇବାର ପଡ଼ବା। ଦେଖୁନ୍, ଏଇଟା ଗୁଟେ ବଢ଼ିଆଟେ ବରଗଛ ଅଛେ। ଏଇଟା ଲ୍ୟାଣ୍ଡମାର୍କ ସର୍କଲ୍ ତ ନି ବରଗଛ ପଡ଼ବା। ବରଗଛର ଆପଣମାନେ ଲେଫ୍ଟ ସାଇଡ୍ ଯିବାର ପଡ଼ବା, ଯଦି ଆପଣ ଆଉଛନ୍ ଭେଡ଼େନ ସାଇଡ୍‌ରୁ ବେଲେ। ଆଉ ଯଦି ଆପଣ ହଟଲି, ରେମଣ୍ଡାର ହଟଲି କି ଛକ୍ ଆଡ଼ୁ ଆଉଛନ୍, ବରଗଡ଼ ସାଇଡ୍‌ନୁ ଆଉଛନ୍ ବେଲେ ଏଇଟା ଆପଣଙ୍କୁ ସେ କୁମ୍ଭାରପଡ଼ା ପଡ଼ବା। କୁମ୍ଭାରପଡ଼ା ବାଦ ରାଇଟ୍ ସାଇଡ୍ ପଡ଼ବା। ଏଇ ରାସ୍ତାକେ ସର୍କଲ୍ ତ ନଲକୁଆଁ ପଡ଼ବା, ଏଇ ରାସ୍ତାକେ ଯିବାର ପଡ଼ବା। ଆଉ ଏନେ ଦେଖୁନ୍, ବ୍ୟାନର ବି ମରା ହେଇଛେ, ଆପଣଙ୍କୁ ଯିବାର୍ ଲାଗି ଅସୁବିଧା ନା ହୁଏ। ତ ଯାଉନ୍, ଯିମା ଭିତରକେ ଦେଖମା। ସିଧା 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 ଆସବେ ବେଲେ ଦେଖୁନ୍, ସେଇ ରାସ୍ତାରୁ ପୁରା ଆପଣ ଯେନ୍ ଦେଖଲା ହେବାଠୁ ସିଧା ସିଧା ଆସବେ ବେଲେ ଦେଖୁନ୍, ଘର ସବୁ ଡେଗି କରି ଲେଫ୍ଟ ରାଇଟ୍ ଆପଣ କାହିଁ ଯିବାର ନାନ। ସିଧା ଆସବେ ବେଲେ ଏଇଟା ତାଙ୍କର ଘରକେ ପହଞ୍ଚିଯିବେ। ଦେଖୁନ୍, 1993 ବି ଲେଖା ହେଇଛେ। ଏଇଟା ହିଁ ତାଙ୍କର ଘର ହେ, ଘରେ ହିଁ ତାଙ୍କର ଦୁକାନ ଅଛେ। ଦେଖୁନ୍, ଇଏ ଯଦି ଆଇବେ ବେଲେ ଯଦି ଟ୍ୟାଟ୍ ଖପା ହେଇଥିବା ବେଲେ ବି ଟ୍ୟାଟ୍ ପିଟି ପାରବେ, ଟ୍ୟାଟ୍ ପିଟି କରି ଆପଣମାନେ ତାଙ୍କର ଦୁକାନକେ ଯିବେ। ଦେଖୁନ୍, ତାଙ୍କର ଦୁକାନେ ସବୁବେଲେ ପହଞ୍ଚିବେ ବେଲେ କିଛି ଏନ୍ତା ପ୍ରକାର କଲେକ୍ସନ ଦେଖିପାରବେ। ଦେଖୁନ୍, ପାଟର କଲେକ୍ସନ, ଫୁଲ୍ ଟିସୁ, ହାଫ୍ ଟିସୁ, ଇଆଡ଼େ ଦେଖୁନ୍ ପିଓର ପାଟର କଲେକ୍ସନ, ଇଆଡ଼େ ଦେଖୁନ୍ ଦାମିକିଆ ଶାଢ଼ୀ, ସପ୍ତା ଶାଢ଼ୀ, ସବୁ ପ୍ରକାର କଲେକ୍ସନ। ଦେଖୁନ୍, କମ୍ ଦାମିକିଆ ଶାଢ଼ୀ, ଇଆଡ଼େ ସବୁ ପ୍ରକାର କଲେକ୍ସନ ଗୁଟେ ଦୁକାନେ ପାଇବେ। ଇଆଡ଼େ ଦେଖୁନ୍, ସବୁ ବଢ଼ିଆ ବଢ଼ିଆ ଶାଢ଼ୀ ହ୍ୟାଙ୍ଗିଂ କରି ବି ରଖି ଦେଇଛନ୍। ଆପଣମାନେ ଯଦି ଦୁକାନକେ ଆସବେ ବେଲେ ସବୁ କିଛି ଏନ୍ତା ସବୁ କଲେକ୍ସନ ଦେଖବାର୍ ଲାଗି ପାଇବେ। ତ ଯାଉନ୍, ତାଙ୍କନୁ ପଚରାମା। ତ ଦୁହିକୁ ଫେରକେ ସ୍ୱାଗତ। ନମସ୍କାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ତ ଆପଣଙ୍କର ଦୁକାନର ନାଁ, ଦୁକାନର ଆଡ୍ରେସ ଫେରକେ କହିଦଉନ୍। ଆମର ଦୁକାନର ନାଁ ହେଲା ଜୟ ମା ଲକ୍ଷ୍ମୀ ସମ୍ବଲପୁରୀ ବସ୍ତ୍ରାଳୟ ହେ। ଆଉ ଘର ହେଲା ରେମଣ୍ଡା, ଡିଷ୍ଟ୍ରିକ୍ଟ ବରଗଡ଼। ବରଗଡ଼। ଆଉ ଆମର ଗାଁରେ, ଆମର ଘରେ ହିଁ ଆମର ଦୁକାନ ଅଛି, ଯେନ୍ଟା ଇହାନି ଆପଣ ରାସ୍ତା ଦେଖି ବି ଥିବେ। ହଁ। ରେମଣ୍ଡା ଗଣେଶ ମଣ୍ଡପନୁ ତାଙ୍କର ଭିତରେ ହିଁ ବାକି ଦୁକାନ। ହେନ ଯେନ୍ ଲାଗିଛେ, ବୋର୍ଡଟା ଲାଗିଛେ, ଲକ୍ଷ୍ମୀ ମେହେର ସମ୍ବଲପୁରୀ ହ୍ୟାଣ୍ଡଲୁମ୍‌ରେ। ଲକ୍ଷ୍ମୀ ମେହେର ନାନୀ ନାଁରେ ବହୁତ ହି ଫେମସ। ଲକ୍ଷ୍ମୀ ମେହେର ବେଲେ ସମସ୍ତେ ଜାନବେ। ଆଉ ଯଦି ବି ଜାନବାର ଲାଗି ଅସୁବିଧା ହେବା ଆପଣଙ୍କୁ, ତାଙ୍କର ଯେନ୍ ମୋବାଇଲ ନମ୍ବର ଦିଆହେଇଛେ, ସେ ନମ୍ବରରେ କଲ୍ କରବେ ବେଲେ ନିଜେ ଯାଇକି ରିସିଭ୍ କରିକି ଆନବେ, ଆଉ ଦୁକାନେ ପହଞ୍ଚିକି ତାଙ୍କର କଲେକ୍ସନ ଦେଖିକି ନେଇ ପାରବେ। ଆଉ ତା ସାଙ୍ଗେ ସାଙ୍ଗେ ଯେନ୍ ମାନେ ଅନଲାଇନ୍ ମଗାବାର ଲାଗି ଚାହୁଁଛନ୍, ଅନଲାଇନ୍ ମଗାବାର ପ୍ରୋସେସ ବହୁତ ହି ଆସାନ ହେ। ଯେନ୍ସି ଶାଢ଼ୀ ବି ଦେଖାବା ଇହାନି ସ୍କ୍ରିନଶଟ କରବେ, ଉପରେ ଦିଆଯାଇଥିବା ହ୍ୱାଟ୍ସଆପ୍ ନମ୍ବରରେ ଫଟୋ ପଠାବେ, ଆଡ୍ରେସ ପେମେଣ୍ଟ ଦେଇକି ଆପଣମାନେ ଅନଲାଇନ୍ ବୁକିଂ କଲେ 3ରୁ 4 ଦିନ ଭିତରେ ସ୍ପିଡ ପୋଷ୍ଟ ମାଧ୍ୟମରେ ଆପଣଙ୍କର ଘର ଯାକ ପହଞ୍ଚେଇ ଦିଆହେବା। ଟପ୍ ସେଲର ଆନ୍, ଅନଲାଇନରେ ବହୁତ ହି ସେଲ୍ କରସନ୍ ଆଉ ବହୁତ ଟ୍ରଷ୍ଟେଡ୍ ସେଲର ଆନ୍, ଆପଣମାନେ ତାଙ୍କନୁ ଆଁଖ୍ ବୁଜା ଅର୍ଡର କରିପାରବେ, ହେତ୍କି ବଢ଼ିଆ ସେଲର ଆନ୍। ଆଉ ଯେନ୍ ମାନେ ବି ନେବେ ପୁରା 5 ଷ୍ଟାର ରେଟିଂ ହିଁ ଦେବେ, ହେତ୍କି କ୍ୱାଲିଟିର ଶାଢ଼ୀ ସବୁବେଲେ ସେଲ୍ କରସନ୍ ଆଉ ସବୁବେଲେ କ୍ୱାଲିଟିରେ ନୋ କମ୍ପ୍ରୋମାଇଜ। ତ ହେନ୍ତା ହିସାବର କଲେକ୍ସନ ଆଜି ବି ଦେଖମା, ଆଜିକା ବିହାଘରିଆର କଲେକ୍ସନ ମାନେ ଦେଖମା ନାଇଁ? ହଁ, ଆଜି ବିହାଘରିଆର କଲେକ୍ସନ ଦେଖମା। ବାକି ଏବେ ଯେନ୍ ସିଷ୍ଟମ ଆମର ଯେନ୍ ବ୍ଲାଉଜ ପିସ୍, ବିନା ବ୍ଲାଉଜ ପିସ୍‌ର ଆମେ ଯେନ୍ ଛୋଟ ଶାଢ଼ୀ ଦେଖସୁଁ, କମ୍ ରେଟ୍‌ର, ସେ କମ୍ ରେଟ୍‌ରୁ ଯେନ୍ ଦେଖୁଥିଲୁ, ଏବେ ହାଇଏଷ୍ଟ ରେଟ୍‌ରୁ ମାନେ କମ୍ ରେଟ୍‌ରେ ଛୋଟ ଶାଢ଼ୀର ହାଇଏଷ୍ଟ ରେଟ୍‌ରୁ ତଲକେ ଯିମା ଆମେ। ମାନେ 3500ରୁ 3000, 32 ଏନ୍ତା। ଆଜିକା ଟିକେ ସିଷ୍ଟମ ଟିକେ ଅଲଗା ରହ। ହଁ। ତ ଯାଉଁ ବିନା ଡେରି ଷ୍ଟାର୍ଟ କର୍ମା, ଦେଖମା ଆଜିର କଲେକ୍ସନ। ତ ପହଲା କେନ୍ କଲେକ୍ସନ ଦେଖମା? ଏଟା ଦେଖୁନ୍, 3500ର। ମିଲନର ଡିଜାଇନଟା ଅଛେ, ଦେଖୁନ୍, 3500ରେ। ଏଠି ଦେଖୁନ୍, ଆଞ୍ଚଲ କେନ୍ତେ ସଫା କାମ ଦେଖୁନ୍। ଆଉ ବଡିରେ ଦେଖୁନ୍, ସେଥିର୍ଲାଗି ବୋଲେ ଏର ବ୍ଲାଉଜ ପିସ୍ ନା ଅଛି? ବ୍ଲାଉଜ ପିସ୍ ନା ଅଛି, ଲେକିନ୍ 3500 ଯେନ୍ କ୍ୱାଲିଟି ହେଇଛେ କି ନି, ଯେ ଦେଖବା ତ 4500, 5000 ଟଙ୍କା ଶାଢ଼ୀ ବୋଲବା, ଲେକିନ୍ ଦେଖୁନ୍ ମାତ୍ର 3500। ଏଟା ବି ଗୁଟେ କଲର ଅଛେ। ହେଇ ଶାଢ଼ୀଆ କଲର ଅପସନ୍ ଏଇଟା। ହେଇ 3500 ଟଙ୍କା ପଡ଼ବା। ଯେନ୍ ମାନଙ୍କୁ ପସନ୍ଦ ଲାଗେ ଟିକେ ଜଲ୍ଦି ବୁକିଂ କରବେ, କାଏଁ ବୋଇଲେ ତାକର୍ ନୁ ଭିଡ଼ିଓ ଛାଡ଼ଲା ହିଁ ପ୍ରାୟ ସବୁ ସରି ଯାସି ଶାଢ଼ୀ ମାନେ, ଭଲ୍ ଭଲ୍ ଶାଢ଼ୀ। ଏଇଟା ଦେଖୁନ୍, ଫେର୍ ଥରେ ଆସିଯାଇଛି ଦେଖୁନ୍, ମେହେନ୍ଦି କଲରର ବହୁତ ହି ଭାଇରାଲ କଲେକ୍ସନ, ସପ୍ତା ବାଲା ଶାଢ଼ୀ ଦେଖୁନ୍। ଏଇଟା 3300 ପଡ଼ବା। 3300 ଟଙ୍କା ପଡ଼ବା ଦେଖୁନ୍। ଆଉ କଲର ଟିକେ ଦେଖୁନ୍, କ୍ୱାଲିଟି ଦେଖୁନ୍, ଯେ ଦେଖବେ ତ 4000, 4500 ଟଙ୍କା ଶାଢ଼ୀ ବୋଲବେ, 3300 ଟଙ୍କା ମାତ୍ର। ତାରପରେ ଦେଖମା ଏଇଟା ଆଞ୍ଚଲ। ଏଇଟା 3200ରେ। ଆଉ ବଡି ଦେଖୁନ୍, ମାତ୍ର 3200 ଟଙ୍କା ପଡ଼ବା। ଦେଖୁନ୍, ଗ୍ରୀନ କଲରରେ ଅଛେ, ଧଡ଼ି ଟିକେ ଦେଖୁନ୍। ପ୍ୟାରଟ ଗ୍ରୀନରେ। ପ୍ୟାରଟ ଗ୍ରୀନରେ ଅଛେ, ମାତ୍ର 3200 ଟଙ୍କା। ତାରପରେ ଦେଖମା। ଏଇଟା ବି ରାମା ଗ୍ରୀନରେ କଫିରେ ଅଛେ। ଏଇଟା ଦେଖୁନ୍ ଆଞ୍ଚଲ, ଆଉ ବଡି ଦେଖୁନ୍, ରାମା ଗ୍ରୀନ କଲର, କଫି ଧଡ଼ି ଆଞ୍ଚଲ, କେତେ ସୁନ୍ଦର। 3200ରେ ଆସବା। 3200 ଟଙ୍କା। ମାତ୍ର 3200 ଟଙ୍କା। ତାରପରେ ଦେଖମା, ପରଭା ଡିଜାଇନରେ ଅଛେ ଶାଢ଼ୀଟା। ଏଇଟା ଦେଖୁନ୍ ଆଞ୍ଚଲ, ଆଞ୍ଚଲ ବି ପରଭା ଡିଜାଇନ ଟାଇପର ଅଛେ, ଟେରାକୋଟାର କାମ ଅଛେ, ବଡିଟା ଟିକେ ଦେଖୁନ୍ କେତେ ବଢ଼ିଆ ଲାଗୁଛେ ଦେଖୁନ୍, ବହୁତ ହି ହାଇ କ୍ୱାଲିଟିର ଶାଢ଼ୀ ଦେଖୁନ୍। 3200। ଏଇଟା ଦେଖୁନ୍ ମାତ୍ର 3200 ଟଙ୍କାରେ ଦେଖୁନ୍ ରେମଣ୍ଡା ଗାଁରୁ ଏଇଟା ଆପଣମାନେ ନେଇପାରବେ। ତାରପରେ ଦେଖମା। ଏଇଟା ଦେଖୁନ୍ 3100ରେ ଆସବା। ଏଇ ଦେଖୁନ୍ ଆଞ୍ଚଲ, ଆଉ ବଡି ଦେଖୁନ୍ ମାତ୍ର କେତେ ଫିନିସିଂ କାମ। କେତେ ଫିନିସିଂ ଶାଢ଼ୀ ଦେଖୁନ୍, ମାତ୍ର 3100 ଟଙ୍କା ଦେଖୁନ୍ ଆପଣମାନେ ନେଇପାରବେ, କେତେ ସୁନ୍ଦର। ଏଟା ରେଡ୍ କଲର ଏଇଟା। ଏଇଟା ଦେଖୁନ୍ ଆଞ୍ଚଲ, ଆଉ ବଡି ଦେଖୁନ୍ ରେଡ୍ କଲର, ଏଇଟା ଯାହାକେ ଯେନ୍ କଲର ପସନ୍ଦ ଲାଗୁଛେ। ଏଟା ପୁରା ହୋଲସେଲ ପ୍ରାଇସ୍ ହେ। ଆଉ ଫିକ୍ସ ପ୍ରାଇସ୍ ହେ। ଫିକ୍ସ ପ୍ରାଇସ୍ ହେ। ଆଉ ଯେନ୍ ରେଟ୍ ଲାଗୁଛେ, ଇ କ୍ୱାଲିଟି ଶାଢ଼ୀ ଖୁଜି ଆସୁନ୍ କାହିଁ ନା ପାନ୍, ହେତିକି ଗ୍ୟାରେଣ୍ଟି ରହୁଛେ। କଲର ଗ୍ୟାରେଣ୍ଟି, ଲମ୍ବା ଚଉଡ଼ା ଗ୍ୟାରେଣ୍ଟି, ପୁରା ସୂତାର ଗ୍ୟାରେଣ୍ଟି, ସବୁଥିରେ ଗ୍ୟାରେଣ୍ଟି ଆସି। ଏଇଟା ଦେଖୁନ୍ ଆଞ୍ଚଲ, ଆଉ ବଡି ଦେଖୁନ୍। ଏଇଟା 3000 ଟଙ୍କା। ଏଇଟା ଦେଖୁନ୍ ମାତ୍ର 3000 ଟଙ୍କା। କାଏଁ ଥିଲେ ସେଥି କହିଲି 5 ଷ୍ଟାର ରେଟିଂ ଦେବେ ବୋଲି। ଦେଖୁନ୍ କ୍ୱାଲିଟିରେ ନୋ କମ୍ପ୍ରମାଇଜ୍ ତାଙ୍କର ଦୁକାନରେ ଶାଢ଼ୀ। ଏଇଟା ଦେଖୁନ୍ ଆଞ୍ଚଲ, ଆଉ ବଡି ଦେଖୁନ୍ ରାମା ଗ୍ରୀନ କଲର, ବ୍ଲୁ ଧଡ଼ି ଆଞ୍ଚଲରେ ଦେଖୁନ୍ ଆପଣମାନେ ନେଇପାରବେ କେତେ ସୁନ୍ଦର ଶାଢ଼ୀ କଲେକ୍ସନ। ଏଇଟା ଗୋଟେ ଦେଖୁନ୍। 2900ରେ ଆସବା। ଏଇଟା ଦେଖୁନ୍ ମାତ୍ର 2900 ଟଙ୍କାରେ ଦେଖୁନ୍ ଷ୍ଟାରର ତାର ମାନେ ଆଞ୍ଚଲ ଡିଜାଇନ ଅଛେ। ଆଉ ବଡି ଦେଖୁନ୍ ହାଫ ହାଫ ଟାଇପରେ ଅଛେ, ମଝିନୁ ଟେରାକୋଟାରେ ଡିଜାଇନ ଅଛେ ଦେଖୁନ୍। ଏତ୍କି ବଢ଼ିଆ ଶାଢ଼ୀ ଦେଖୁନ୍, ଏତ୍କି ଶସ୍ତା ଦାମରେ ପାଇବେ। ଟେରାକୋଟାର ଡିଜାଇନ ହେଇଛେ ଦେଖୁନ୍, ଏଇଟା ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍, ଏକ ନମ୍ବର ଲାଗୁଛେ କଲେକ୍ସନ ଦେଖୁନ୍, ଘରର ଡିଜାଇନ ହେଇଛେ। ସବୁ ଶାଢ଼ୀ ତ ଆମେ ସ୍ପିଡ ଦେଖେଇ ଦଉଛୁ, ଏଇଟା ଯଦି ଯେନ୍ ମାନେ ଅନଲାଇନ ବୁକିଂ କରିବେ, ହଁ, ଜାନି ନା ପାରବେ, ଫଟୋ ମାଗଲେ ବି ଆପଣଙ୍କୁ ଫଟୋ ମାଗବେ, ପ୍ରାଇସ୍ ବି ପଚରାବେ ବୋଲେ କହିଦମୁ, ବାକି ଆମେ ତ ପ୍ରାଇସ୍ କହୁଛୁ। କେନ୍ସି ପ୍ରକାର ଡାଉଟ ରହିଲା ବେଲେ ବି ଆପଣ ତାଙ୍କ ନମ୍ବରରେ କଲ୍ କରିପାରିବେ, ଇନକ୍ୱାରି ନମ୍ବର ତ ଯେହେତୁ ଦିଆ ହେଇଛି। ମାତ୍ର 3000 ଟଙ୍କା। ମାତ୍ର 3000 ଟଙ୍କା ଦେଖୁନ୍, ବହୁତ ହି ଗର୍ଜିୟସ୍ କଲେକ୍ସନ। କଲର ମାନେ ଦେଖୁନ୍। କଲର ଅପସନ ମାନେ ଆଭେଲେବଲ ଅଛି, ଏଟା ଜଲ୍ଦି ଜଲ୍ଦି ନଉନ୍, ବିହାଘର ସିଜନ ଲାଗି ଦେଖୁନ୍ ଆଗରୁ ଆସିଗଲାନ, ଇ ଶାଢ଼ୀ ମାନଙ୍କର ଡିମାଣ୍ଡ ବହୁତ ଅଛି। ପୁରା ଅଫିସିଆଲ କଲର ଦେଖୁନ୍। ଏଇଟା ଦେଖୁନ୍ ଆଞ୍ଚଲ। ମଠା କଲରରେ ଅଛି। ବଡିଟା ଦେଖୁନ୍, ବହୁତ ବଢ଼ିଆ ସୁନ୍ଦର ଲାଗୁଛେ ଦେଖୁନ୍ ଆପଣମାନେ। ମାତ୍ର 3000ରେ। ମାତ୍ର 3000 ଟଙ୍କା ଦେଖୁନ୍ କେଡ଼େ ବଡ଼ ଶାଢ଼ୀ। ତାରପରେ ଦେଖୁନ୍ ଏଇଟା ଆଉ ଗୋଟେ କଲର ଅଛି ଦେଖୁନ୍, ପର୍ପଲ କଲର ଅଛି। ଏଟା ରାମା ଗ୍ରୀନ କଲର ମେ ମିଲଛି। ରାମା ଗ୍ରୀନ କଲର ବି ଅଛି, ଦେଖେଇଦେମା। ସେଟା ବି ଅଛି। ଦେଖୁନ୍, ରାମା ଗ୍ରୀନ କଲର ବି ଆଭେଲେବଲ ଅଛି, ଆପଣଙ୍କୁ ଯେନ୍ କଲର ପାଇବେ ସେ କଲରର ସ୍କ୍ରିନଶଟ କରି ଟିକ୍ ମାରି ପଠାବେ, ଆପଣଙ୍କୁ ପୁରା ଫଟୋ ମିଳିଯିବା, ଆପଣମାନେ ସେଟା ବୁକିଂ କରିକି ନେଇ ପାରବେ। ତାରପରେ ଦେଖୁନ୍ ଏଟା ଆଉ ଗୋଟେ କଲର ଅଛି, ରେଡ୍ ଟାଇପର କଲର ଅଛି, ଏଟା ଦେଖୁନ୍ ଆଞ୍ଚଲ ଆଉ ବଡି ଦେଖୁନ୍, ମାତ୍ର 3200 କହିଲେ ନାଇଁ? ନା, ନା, ଏଇଟା 2900। 2900 ଟଙ୍କା ଦେଖୁନ୍, କେତେ ବଢ଼ିଆ ଶାଢ଼ୀ ଦେଖୁନ୍, ମାତ୍ର 2900 ଟଙ୍କାରେ ମିଲୁଛେ। ହୋଲସେଲରୁ ବି ଶସ୍ତା ପଡୁଛେ, ଜଣେ ନେଇକରି ବିକଲେ ବି ଚଲବା ବାବୁ, ଏତ୍କି ଶସ୍ତାରେ ମିଲୁଛେ। ଏଟା ଦେଖୁନ୍ ଆଞ୍ଚଲ ଆଉ ବଡି ଦେଖୁନ୍, କେତେ ବଢ଼ିଆ ଲାଗୁଛେ, ଆପଣ ନେଇପାରବେ। 2900ରେ ଏଇଟା। 2900 ଟଙ୍କାରେ ଖାସ୍ ଲକ୍ଷ୍ମୀ ମେହେର ନାନୀଙ୍କର ଦୁକାନ, ଯେନ୍ଟା କି ଅଛି ଆମର ରେମଣ୍ଡା ଗାଁରେ। ଏଟା ଦେଖୁନ୍ ଆଞ୍ଚଲ ଆଉ ବଡି ଦେଖୁନ୍, ବେବି ପିଙ୍କରେ ଅଛେ, ବ୍ଲୁ ଧଡ଼ି ଆଞ୍ଚଲରେ ଅଛେ, କେତେ ସୁନ୍ଦର ଦିଶୁଛେ ଦେଖୁନ୍। ତାର ସାଙ୍ଗେ ସାଙ୍ଗେ 2900 ଏଇଟା। ଏଇଟା ବି 2900। ହଁ। ଏଇଟା ଦେଖୁନ୍, ଆଞ୍ଚଲରେ ସବୁ ଷ୍ଟାର ଟାଇପର ଡିଜାଇନ ଅଛେ। ଆଉ ବଡିରେ ଦେଖୁନ୍, କେତେ ବଢ଼ିଆ ଅଛେ ଏଇଟା ବି। ଏଇଟା 2800ରେ। ଏଇଟା ଦେଖୁନ୍, 2800 ଟଙ୍କା ମାତ୍ର। ତାରପରେ ଦେଖମା ଏଇଟା। ଏଇଟା ଦେଖୁନ୍, କଲର କେନ୍ତା ହେଇଛେ। କଲର କ୍ୱାଲିଟି କାମ ଟିକେ ଦେଖୁନ୍। ଏଇଟା ଆଞ୍ଚଲ ଦେଖୁନ୍, ଏଇଟା ବି ଦେଖୁନ୍, ଷ୍ଟାର ଟାଇପର ଡିଜାଇନ ଅଛେ। ଆଉ ବଡି ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ କଲେକ୍ସନ, ସବୁ କମ ଦାମରେ ହେଲେ ବି। 2900ରେ। ମାତ୍ର 2900 ଟଙ୍କା। ତାରପରେ ଦେଖମା, ଏଇଟା ଦେଖୁନ୍ ଆଞ୍ଚଲ ଆଉ ବଡି ଦେଖୁନ୍, ବହୁତ ବଢ଼ିଆ ଲାଗୁଛେ ଦେଖୁନ୍, ସଫା କାମ ହେଇଛେ। 2800ରେ ମିଲବା। ମାତ୍ର 2800 ଟଙ୍କାରେ ମିଲବା। ତାରପରେ ଦେଖମା, ଏଇଟା ଦେଖୁନ୍ ଆଞ୍ଚଲ। ଗୋଲ୍ଡେନ ୟେଲୋ ଟାଇପର। 2800ରେ ମିଲବା। 2800 ଟଙ୍କା ଦେଖୁନ୍, ୟେଲୋ କଲର ଦେଖୁନ୍, ସେ ବଡ଼ ଶାଢ଼ୀ ଲେଖା ଦେଇଛେ ଦେଖୁନ୍, 5000, 6000 ଟଙ୍କା ଶାଢ଼ୀ ବି ଦେଇଛେ, ଦେଖୁନ୍ ମାତ୍ର 2800 ଟଙ୍କା। ତାରପରେ ଦେଖୁନ୍ ମେହେନ୍ଦି କଲର ଆଞ୍ଚଲ ଧଡ଼ି ଅଛେ, ଆଉ ବଡିରେ ଦେଖୁନ୍ ଛୋଟ ଛୋଟ ପ୍ରିଣ୍ଟ ଉପରେ କେତେ ବଢ଼ିଆ ଅଛେ। 2800ରେ ମିଲବା। 2800 ଟଙ୍କାରେ ମିଲିଯିବା। ତାରପରେ ଦେଖମା। Coffee colour. Coffee କଲରରେ ଅଛେ। 2800ରେ ମିଲବା। ଏଇଟା ବି ଦେଖୁନ୍ ମାତ୍ର 2800 ଟଙ୍କା। ଏଟା light colour. Light colour, pitch colour ଟାଇପର। ଏଇଟା ଦେଖୁନ୍। 2800ରେ। 2800 ଟଙ୍କା। ତାରପରେ ଦେଖୁନ୍, ଏଇଟା ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ଏକ ନମ୍ବର ଦିଶୁଛେ। କେତେ ସୁନ୍ଦର ଶାଢ଼ୀ ମାନେ ଦେଖୁନ୍, କେତେ ବଢ଼ିଆ। ବ୍ଲୁ ଧଡ଼ି ଆଁଚଲ। କେତେ ବଢ଼ିଆ ଦିଶୁଛେ ଦେଖୁନ୍, ସଫା କାମ ଦେଖୁନ୍, କମ୍ ଦାମ ହେଲେ ବି ଦେଖୁନ୍, ବଜେଟ୍ ହେଲେ ବି କେତେ ବଢ଼ିଆ କ୍ୱାଲିଟି ଦେଖୁନ୍। 2700ରେ। 2700 ଟଙ୍କାରେ। ଏଟା ବି ଗ୍ରୀନ କଲରଟା ବି 2700 ପଡ଼ବା। ଏଟା ବି ଦେଖୁନ୍, ଗ୍ରୀନ କଲର ବି ଦେଖୁନ୍, ମାତ୍ର 2700 ଟଙ୍କା। ତାରପରେ ଦେଖମା, ଲାଇଟ୍ କଲର ଅଛେ, ବ୍ଲୁ ଧଡ଼ି ଆଁଚଲରେ ଅଛେ, ଦେଖୁନ୍ କେତେ ବଢ଼ିଆ ଦିଶୁଛେ। ଏଟା ବି ଦେଖୁନ୍ କେତେ ବଢ଼ିଆ ଲାଇଟ୍ କଲର ଆଉ କମ୍ବିନେସନରେ ଅଛେ। ଆପଣମାନେ ନେଇ ପାରବେ। ଦେଖୁନ୍, ଇଟାର ଦାମ କେତେ କହିଲେ? 2700। ଏଟା ବି ଦେଖୁନ୍, ମାତ୍ର 2700 ଟଙ୍କାରେ। ଦେଖୁନ୍, ଶାଢ଼ୀର କ୍ୱାଲିଟି ଦେଖୁନ୍, ଯେ ଦେଖବେ ତ 4000, 4500 ଟଙ୍କା ଶାଢ଼ୀ ବୋଲବେ, ଯେନ୍ ଆଏସି ହେ ମଡେଲର ହେନ୍ତା ଦିଶୁଛେ, ଲେକିନ୍ ରେଟ୍ ଦେଖୁନ୍ ମାତ୍ର 2700 ଟଙ୍କା। ଏଇଟା ବି ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଏଟା 2800। ଏଇଟା ବି ଦେଖୁନ୍ ମାତ୍ର 2800 ଟଙ୍କା। ତାରପରେ ଦେଖମା, ଏ ଦେଖୁନ୍ ଆଁଚଲ। ଏଟା ବଟଲ ଗ୍ରୀନରେ ଅଛେ। ଆଉ ବଡି ଦେଖୁନ୍, ବଟଲ ଗ୍ରୀନରେ ଅଛେ, କେତେ ବଢ଼ିଆ ଦିଶୁଛେ। 2700ରେ। ଏଇଟା ବି ଦେଖୁନ୍ ମାତ୍ର 2700 ଟଙ୍କା। ତାରପରେ ଦେଖମା, ରାମା ଗ୍ରୀନ କଲରରେ ଅଛେ, ଏଟା ରାମା ଗ୍ରୀନ କଲରରେ ଅଛେ ନା? ଏଟା ଦେଖୁନ୍ ଆଁଚଲ, ଆଉ ବଡି ଦେଖୁନ୍, ଏକ ନମ୍ବର ଦିଶୁଛେ। ଦେଖୁନ୍, ଆପଣମାନେ ନେଇ ପାରବେ, କେତେ ବଢ଼ିଆ ଲାଗୁଛେ ଦେଖୁନ୍, ସୁନ୍ଦର କଲେକ୍ସନ। ତାରପରେ ଦେଖମା, ଏଟା ଲାଇଟ୍ ଆଉ ଗ୍ରୀନର କମ୍ବିନେସନ। ଦେଖୁନ୍ ଆଁଚଲ ଆଉ ବଡି ଦେଖୁନ୍, ଏକ ନମ୍ବର ଦିଶୁଛେ। ଏଟା 2600ରେ ମିଲବା। ଦେଖୁନ୍ କେତେ ବଢ଼ିଆ ଶାଢ଼ୀ ଦେଖୁନ୍, 2600, ଏତ୍କି ଶସ୍ତାରେ ଖୋଜି ଆସୁନ୍, ଏନ୍ତା କ୍ୱାଲିଟି ଶାଢ଼ୀ କାହିଁ ନା ପାନ୍, ପୁରା ଗ୍ୟାରେଣ୍ଟି ଏ। ଆପଣମାନେ ଦେଖୁନ୍, କାହିଁ ଖୋଜିବା ବେଲେ ବି କଲେକ୍ସନ ନା ପାନ୍। ଯେନ୍ ବିହା ବରପନ ଆଗକେ ଅଛେ, ବଡୁ ଘର ଅଛେ, ଆପଣମାନେ ଆସି ତାକୁ ଦୁକାନ ନେଇ ପାରବେ, ବହୁତ ହି ପୋଷାବା ଆପଣଙ୍କୁ। 2600ରେ। 2600 ଟଙ୍କା ଦେଖୁନ୍, ବଟରଫ୍ଲାଏ ଡିଜାଇନ, କ୍ୱାଲିଟି ଟିକେ ଦେଖୁନ୍, ଏ କ୍ୱାଲିଟି ଇ ରେଟ୍ରେ ମୁସ୍କିଲ ଏ, କାହିଁ ଖୋଜି ଆସୁନ୍ ନା ଆପଣ। ଏଟା ଦେଖୁନ୍ ଆଁଚଲ, ଆଉ ଏଟା ହେଲା ଦେଖୁନ୍ ବଡି ଦେଖୁନ୍, ସପ୍ଟା ଟାଇପର ଡିଜାଇନ ଥାଇକରି କେତେ ସୁନ୍ଦର ହେଇଛେ ଦେଖୁନ୍। ଏଟା ଦାମ? 2400। ମାତ୍ର? ମାତ୍ର 2400। ସପ୍ଟାର ଡିଜାଇନ ଦେଖୁନ୍, 2400 ଟଙ୍କାରେ ଦେଖୁନ୍ ଆପଣମାନେ ମଗେଇ ପାରବେ। ସେକେଣ୍ଡ କଲେକ୍ସନ ଦେଖମା। Paper border. Paper border ଥାନ। ପ୍ରିମିୟମ କ୍ୱାଲିଟିର। ପ୍ରିମିୟମ କ୍ୱାଲିଟି ଦେଖୁନ୍, ଏଟା ଟେରାକୋଟା ଡିଜାଇନ ହେଇଛେ। ଦେଖିଲେ ଜଣା ପଡ଼ବା। ଆପଣଙ୍କୁ କହବାର ବି ନା ପଡ଼େ। ଦେଖୁନ୍ ଆଁଚଲ ଦେଖୁନ୍, ଏଟା ତାର ବ୍ଲାଉଜ ପିସ୍। ଆଉ ବଡି ଦେଖୁନ୍, କେତେ ସଫା ଦିଶୁଛେ, କେତେ ସୁନ୍ଦର ଦିଶୁଛେ। ଦେଖୁନ୍, ଆପଣମାନେ ନେଇ ପାରବେ, ବହୁତ ହି ବଢ଼ିଆ ଲାଗୁଛେ ଦେଖୁନ୍। ଏଟା 4000 ଟଙ୍କା ପଡ଼ବା। ମାତ୍ର 4000 ଟଙ୍କା। ଯେନ୍ କ୍ୱାଲିଟି ଯେ 4000 ଟଙ୍କା କିଛି ନୁହେଁ, ସେ ଯେନ୍ କାମ ହେଇଛେ, ଯେ ବି ପିନ୍ଧିଥିବେ, ପାଞ୍ଚ ଲୋକ ପଚରାବେ ହେନ୍ତା କ୍ୱାଲିଟିର ଶାଢ଼ୀ। ଏଟା ଦେଖୁନ୍ ଆଁଚଲ, ପୁରା ସଫା ଶାଢ଼ୀ ଯେନ୍ଟା 120 ନମ୍ବର ସୂତାର ବେଷ୍ଟ କ୍ୱାଲିଟି ଶାଢ଼ୀ। ଏଟା ଦେଖୁନ୍ ଆଁଚଲ, ଆଉ ତାର ବଡିରେ ଦେଖୁନ୍ କେତେ। ମାତ୍ର 3500, ସବୁ ବ୍ଲାଉଜ ପିସ୍ ଆସବା। ସବୁଥି ବ୍ଲାଉଜ ପିସ୍ ଆସବା, ମାତ୍ର 3500 ଟଙ୍କା। ଆଉ ଇଟା ତ ଯେନ୍ ନାନୀ ଯେନ୍ ପିନ୍ଧିଛନ୍, ଇଟା ତ ବହୁତ ପଚରାବେ ଆଜି। ପେପର ବର୍ଡର, ଇଟା ବି ଗୁଟେ ବଢ଼ିଆ ଦିଶୁଛେ। ହଁ, ଇଟା ବି ମିଲିଯିବା। ମିଲିଯିବା ତ ଇଟା? ହଁ, ଇଟା ବି ମିଲିଯିବା, ଏଇ ଶାଢ଼ୀ। କେତେ ବଢ଼ିଆ ସୁନ୍ଦର। ଏଟାର ଆଁଚଲ ବି ବହୁତ ବଢ଼ିଆ ଅଛି। ବହୁତ ହି ବଢ଼ିଆ ଲାଗୁଛେ ଦେଖୁନ୍। ପେପର ବର୍ଡର ଥାନ ଗୁଟେ ଦେଖୁନ୍। ପୁରା ବହୁତ ବଢ଼ିଆ, ପୁରା ନୂଆ ଡିଜାଇନ ଆଇଛେ। ପୁରା ନୂଆ ଡିଜାଇନ ଏଟା। ଏଟାର ପ୍ରାଇସ୍ କାଣା ଆସବା? ଏଟାର ପ୍ରାଇସ୍ ଆସବା 4300 ଟଙ୍କା। ବାକି ମିଲିଯିବା ଯେନ୍ ମାନେ ନେବା ଲାଗି ଚାହୁଁଛନ୍। ଦେଖୁନ୍, 4300 ଟଙ୍କା ପଡ଼ବା, ଯେନ୍ ମାନେ ନେବା ଲାଗି ଚାହୁଁଛନ୍, ବୁକିଂ କରଲେ ବି ମିଲବା ଦେଖୁନ୍। ଆର୍ ନାନୀ ଯେନ୍ ଶାଢ଼ୀ ପିନ୍ଧେସନ୍, ପୁରା ଭାଇରାଲ ହେଇଯାଏସି ସେଟା। ଏ ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ଟେରାକୋଟାର ଡିଜାଇନ ହେଇଛେ, ରାମା ଗ୍ରୀନ କଲର, ବ୍ଲୁ ଧଡ଼ି ଆଁଚଲରେ। 3500ରେ। ମାତ୍ର 3500 ଟଙ୍କାରେ ଦେଖୁନ୍, ଶାଢ଼ୀର କ୍ୱାଲିଟି ଟିକେ ଦେଖୁନ୍। ୱିଥ୍ ବ୍ଲାଉଜ ପିସ୍ ଆସବା। With blouse piece. ଆଉ ଟିକେ ଟିକେ ଦେଖୁନ୍, ଆପଣଙ୍କର ଲାଗି ପୁରା ସ୍ପେଶାଲ କରା ହଉଛେ, ପୁରା ଚିପ୍ରୁ ଚିପ୍ ରେଟ୍ ଲଗା ହଉଛେ। ଆଉ ଶାଢ଼ୀର କ୍ୱାଲିଟି ନମ୍ବର 1 ଦିଆ ହଉଛେ। ଦେଖୁନ୍ ଆଁଚଲ, ଆଉ ବଡି ଦେଖୁନ୍, ରାମା ଗ୍ରୀନ କଲର, ବ୍ଲୁ ଧଡ଼ି ଆଁଚଲରେ। ମାତ୍ର 3300 ଟଙ୍କା ଏଇଟା। ମାତ୍ର 3300 ଟଙ୍କାରେ ଦେଖୁନ୍, ଆପଣମାନେ ନେଇ ପାରବେ। ତାରପରେ ଦେଖମା, ରାମା ଗ୍ରୀନ କଲର, ବ୍ଲୁ ଧଡ଼ି ଆଁଚଲରେ ଅଛେ। କେତେ ବଢ଼ିଆ ସୁନ୍ଦର ଦିଶୁଛେ ଦେଖୁନ୍, ଆପଣମାନେ ନେଇ ପାରବେ। ଏଇଟା ଦେଖୁନ୍ ଆଁଚଲ, ଆଉ ବଡି ଦେଖୁନ୍, କେତେ ବଢ଼ିଆ ସୁନ୍ଦର ଦିଶୁଛେ ଦେଖୁନ୍, ଆପଣମାନେ ମଗେଇ ପାରବେ। 3000 ଟଙ୍କାରେ। 3000 ଟଙ୍କାରେ? 3000 ଟଙ୍କାରେ। କେତେ ବଡ଼ ଶାଢ଼ୀ ଲେଖା ଦେଇଛେ ଦେଖୁନ୍, ମୁଇଁ ତ 3700 କି 3800 କହିବ ଦେଖୁନ୍, 3000 ଟଙ୍କାରେ ଦେଖୁନ୍, ଶାଢ଼ୀର କ୍ୱାଲିଟି ଦେଖୁନ୍, ଖୋଜି ଆସୁନ୍, ଏତ୍କି ଶସ୍ତାରେ କ୍ୱାଲିଟି ଆପଣମାନେ ନାଇଁ ପାନ୍ କାହିଁ। ଧଡ଼ି ବାଲା। ଧଡ଼ି ବାଲା, ବ୍ଲାଉଜ ପିସ୍। Blouse piece. ଏ ଦେଖୁନ୍, ଆଁଚଲ ଦେଖୁନ୍, କେତେ ସଫା କାମ। ବ୍ଲାଉଜ ପିସ୍ ବି ଆସବା। ଆଉ ବଡି ଦେଖୁନ୍, ବଢ଼ିଆ ଲାଗୁଛେ, ବହୁତ ବଢ଼ିଆ ଲାଗୁଛେ। ମାତ୍ର ଏଇଟା 3300ରେ ମିଲିଯିବା। ଏଡ଼କି ବଡ଼ ଶାଢ଼ୀ, ହଁ, ବ୍ଲାଉଜ ପିସ୍ ଦେଇକି ଦେଖୁନ୍, ମାତ୍ର 3300 ଟଙ୍କାରେ ଦେଖୁନ୍, ହୋଲସେଲରୁ ବି ଶସ୍ତା ପଡୁଛେ, ଜଣେ ନେଇକରି ବିଜନେସ୍ କରମି ବେଲେ ବି ଚଲ। ତାରପରେ ଦେଖମା, ପର୍ପଲ କଲର ଅଛେ ଦେଖୁନ୍, ଏଟା ଦେଖୁନ୍ ଆଁଚଲ, ଆଉ ବଡି ଦେଖୁନ୍, ବହୁତ ବଢ଼ିଆ ଦିଶୁଛେ। 3800। କେତେ କହିଲେ? 3800। ମାତ୍ର 3800 ଟଙ୍କା। ନବକୋଠି ଟାଇପର। ନବକୋଠି ଟାଇପର ଦେଖୁନ୍, କ୍ରସ୍ ଟାଇପର ଡିଜାଇନ ଅଛି ଏଟା। ତାରପରେ ଦେଖମା, ଏଟା ଦେଖୁନ୍ ଆଁଚଲ, ଆଉ ବଡି ଦେଖୁନ୍, ବହୁତ ବଢ଼ିଆ ଲାଗୁଛେ, ସୁନ୍ଦର ଲାଗୁଛେ। 4000। ମାତ୍ର 4000 ଟଙ୍କା ପଡ଼ବା ଏଟା, ବହୁତ ସୁନ୍ଦର କଲେକ୍ସନ। ତାରପରେ ଦେଖମା, ଗ୍ରୀନ କଲର ଅଛେ ଦେଖୁନ୍, କେତେ ବଢ଼ିଆ ରେଡ୍ ଧଡ଼ି ଆଁଚଲ, ଆଁଚଲଟା ଟିକେ ଦେଖୁନ୍, କି ଯେନ୍ତା ପ୍ରକାରର ଅଛେ। ଆଉ ବଡି ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। 3800। 3800 ଟଙ୍କା। ଦେଖୁନ୍, ସାଇନିଂ ବହୁତ ହି ଆଉଛେ ଏ ଶାଢ଼ୀର। ଏ ଶାଢ଼ୀ ମାନେ ଯଦି ଦେଖୁଛନ୍, ଆପଣଙ୍କୁ ପସନ୍ଦ ଲାଗୁଛେ, ଅନଲାଇନ୍ ବି ନେଇ ପାରବେ। ତାର ଆଉ ଗୁଟେ କଲର ଅପସନ୍ ଆଭେଲେବଲ୍ ଅଛେ। ଦେଖୁନ୍, ସ୍କ୍ରିନଶଟ କରୁନ୍, ଉପରେ ହ୍ୱାଟ୍ସଆପ୍ ନମ୍ବର ଦିଆଯାଇଛି, ସେନେ ଫଟୋ ପଠଉନ୍, ଆଡ୍ରେସ୍ ପେମେଣ୍ଟ ଦେଇକରି ଆପଣମାନେ ଅନଲାଇନ୍ ବୁକିଂ କଲେ 3ରୁ 4 ଦିନ ଭିତରେ ଆପଣଙ୍କର ଘର ଯାକ ଶାଢ଼ୀ ପହଞ୍ଚିଯିବା। ତାରପରେ ଦେଖମା, ଏ ଦେଖୁନ୍ ଆଞ୍ଚଲ, ଏଟା ହେଲା ବ୍ଲାଉଜ ପିସ୍। ଏନ ବ୍ଲାଉଜ ପିସ୍ ଅଛେ, ବାକି ଏ ଶାଢ଼ୀର ରେଟ୍ ହଉଛେ ମାତ୍ର 3200। 3200 with blouse piece. With blouse piece. ଖୁଜି ଆସୁନ୍। ଦେଖୁନ୍, ଏତ୍କି ଶସ୍ତାରେ ଇ କ୍ୱାଲିଟିର ଶାଢ଼ୀ ଆପଣ ଦେଖୁନ୍, କେତେ ବଢ଼ିଆ ଧଡ଼ି ବି ନୂଆ ଡିଜାଇନ ଅଛେ। 3200 ଟଙ୍କା। ତାରପରେ ଦେଖମା, ୟେଲୋ କଲର ଦେଖୁନ୍, ଫୁଲର ଡିଜାଇନ ଅଛେ, ଧଡ଼ି ଟାଇପର ଏଟା ଦେଖୁନ୍ ଆଞ୍ଚଲ। Star, star. Star star ଟାଇପର ଅଛେ। ବଡି ଦେଖୁନ୍, ଏକ ନମ୍ବର ଦିଶୁଛେ ଦେଖୁନ୍ ଶାଢ଼ୀଟା, ଆପଣମାନେ ନେଇ ପାରବେ। 4200। ମାତ୍ର 4200 ଟଙ୍କା ଦେଖୁନ୍, ହୋଲସେଲ ପ୍ରାଇସରେ ଆପଣମାନେ ନେଇ ପାରବେ ସମ୍ବଲପୁରୀ ଶାଢ଼ୀ, ଖାସ୍ ରେମଣ୍ଡା ଗାଁନୁ। ଆଉ ବହୁତ ହି ବଢ଼ିଆ ବଢ଼ିଆ ଶାଢ଼ୀ ରେମଣ୍ଡା ଗାଁନୁ ବହୁତ ହି ଶସ୍ତା ଦାମରେ ମିଲସି, ଯେନ୍ ବିହାଘରିଆ, ବଡ଼ ଘରିଆ। 4200। 4200 ଟଙ୍କା ଦେଖୁନ୍, ଓକେଜନାଲି ସମ୍ବଲପୁରୀ ଶାଢ଼ୀ ଖୋଜୁଛନ୍, ବେଷ୍ଟ ଜାଗା, ଆପଣମାନେ ଆସିକି ତାଙ୍କର ଦୁକାନୁ ନେଇ ପାରବେ। ଏ ଦେଖୁନ୍ ଆଞ୍ଚଲ, ଆଉ ବଡି ଦେଖୁନ୍। 4200। ଏଟା ବି ଦେଖୁନ୍, ମାତ୍ର 4200 ଟଙ୍କା ଦେଖୁନ୍। ତାରପରେ ଦେଖମା। ପାଟ ଧଡ଼ି। ପାଟ ଧଡ଼ିରେ ଅଛେ, ଏଟା ଦେଖୁନ୍ ଆଞ୍ଚଲ, ମେରୁନ୍ କଲରର ଆଞ୍ଚଲ, ଆଉ ଧଡ଼ିଟା ବି ଦେଖୁନ୍, ପାଟ ଧଡ଼ିରେ ମେରୁନ୍ କଲରର। 4500। ମାତ୍ର 4500 ଟଙ୍କା ଦେଖୁନ୍, ଇ ଲେଭେଲର ଶାଢ଼ୀ ମାନେ ମିଲୁଛେ। ଏଟା ବିହାଘର ଟାଇପରେ ଇ କଲେକ୍ସନ ମାନେ ବହୁତ ହି ଚଲସି। ତାରପରେ ଦେଖମା, ଆଞ୍ଚଲ ଦେଖୁନ୍, କେତେ ସଫା କାମ ଦେଖୁନ୍, କ୍ୱାଲିଟି କାମ। ଆଉ ବଡି ଦେଖୁନ୍, ସପ୍ଟା ଟାଇପର ଡିଜାଇନ ହେଇଛେ। 4500। ମାତ୍ର 4500 ଟଙ୍କା, ବହୁତ ସୁନ୍ଦର ଶାଢ଼ୀ କଲେକ୍ସନ। ତାରପରେ ଏଟା ଚଉଡ଼ା ବର୍ଡରରେ ଆସଲା। ଚଉଡ଼ା ବର୍ଡରରେ ଟିକେ ଆସିଯିବା ଦେଖୁନ୍, ଲେକିନ୍ କ୍ୱାଲିଟି ବାଲା ଡିଜାଇନ ହେଇଛେ। ଆଉ ସବୁ ଲେଟେଷ୍ଟ ଆଉ ନୂଆ ନୂଆ ଡିଜାଇନ ଦେଖୁନ୍। ଏଟା 5000 ଟଙ୍କା। ମାତ୍ର 5000 ଟଙ୍କା। ସେଥିର୍ ବେଲେ ଆମେ ଦେଖବେ, ଡେଟ୍ ବି ସବୁ ଭିଡିଓରେ ମେନସନ୍ କରିଦେଇଥିସୁଁ, ଆପଣଙ୍କୁ ଜାନବାର୍ ଲାଗି ସୁବିଧା। ତାରପରେ ଦେଖୁନ୍, ଏଟା ଆଞ୍ଚଲ, ଆଉ ବଡି ଦେଖୁନ୍, ରାମା ଗ୍ରୀନ୍ କଲର ଟାଇପର ଅଛେ। କେତେ ବଢ଼ିଆ ସୁନ୍ଦର। 4500। ମାତ୍ର 4500 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରବେ। ତାରପରେ ଦେଖମା, ଏଟା ବି ଦେଖୁନ୍, ବହୁତ ବଢ଼ିଆ ସୁନ୍ଦର କଲେକ୍ସନ ଆପଣମାନେ ଦେଖବାର୍ ଲାଗି ପାଉଛନ୍। ପୁରା ଅଲଗ ଟାଇପର କଲରଟେ ଅଛେ, ଆପଣମାନେ ନେଇପାରବେ ଏଇ ସୁନ୍ଦର କଲେକ୍ସନ। ଜବରଦସ୍ତ ଲାଗୁଛେ ଦେଖୁନ୍, କେତେ ବଢ଼ିଆ କ୍ୱାଲିଟି ଦେଖୁନ୍, ଆପଣମାନେ ନେଇପାରବେ। ଏଟା ଗୋଟେ ଦେଖୁନ୍, ଥାନ ଶାଢ଼ୀରେ ମଝିରେ ରହି ଯାଇଥିଲା, ବାକି ପେପର ବର୍ଡର ଥାନ। ହଁ, ପେପର ବର୍ଡର, ଡବଲ ବର୍ଡର ଟାଇପର ଅଛେ, ୱିଥ୍ ବ୍ଲାଉଜ ପିସ୍ ୱାର୍କ। ଏଇଟା ପୁରା ଡବଲ ବର୍ଡର ବଲବେ ସେ ଯେ ଦେଖବା ଶାଢ଼ୀଟା। ଏଇଟା ଦେଖୁନ୍ ଆଞ୍ଚଲ। ଆଉ ପୁରା ନ୍ୟୁ କଲରରେ ବି ଆସିଛି। ଯେ ଦେଖବେ ତ ଡବଲ ବର୍ଡର ପିନ୍ଧିଛେ ବଲବେ। ହଁ। ଡବଲ ବର୍ଡରରୁ ଜିତି ବ୍ଲାଉଜ ପିସ୍ ୱାର୍କ ଫିର ଅଛେ। ମାତ୍ର ଏଇଟା 5000। ମାତ୍ର? ମାତ୍ର। ବ୍ଲାଉଜ ପିସ୍ ୱାର୍କ ଥାଇକି ଦେଖୁନ୍, ପେପର ବର୍ଡର ଥାନ, କେତେ ବଢ଼ିଆ ନୂଆ ଡିଜାଇନ ଅଛେ। ଦେଖୁନ୍, ମାତ୍ର 5000 ଟଙ୍କାରେ, ତ 7000 କି 8000 ହେବେ ବୋଲତେ ଦେଖୁନ୍। I ବର୍ଡରର ହେନ୍ତା ରେଟ୍ ହିଁ ପଡୁଛେ, ଲେକିନ୍ ତାକରନୁ ପୁରା ହୋଲସେଲ ଦାମ ବୋଲି ଆପଣଙ୍କୁ 5000 ଟଙ୍କାରେ ମିଲି ଯାଉଛି। ତାରପରେ ଦେଖମା, ଅରିଜିନାଲ ଡବଲ ବର୍ଡର, ମାଛ ଧଡ଼ି ବାଲା, I double border ବାଲା। ତାକରନୁ ଯେନ୍ କଲର କମ୍ବିନେସନ, ଯେନ୍ କ୍ୱାଲିଟି ଖୋଜବେ, ସବୁ ଆଭେଲେବଲ ଅଛେ। ଦେଖୁନ୍, ଡବଲ ପ୍ରାଇସ୍ ଫୋନ୍ କରବେ, କହିଦେମୁ। ହୋଲସେଲ ପ୍ରାଇସ୍ ବତେଇ ଦେବେ। ପୁରା ହୋଲସେଲ ପ୍ରାଇସ୍। ପୁରା ହୋଲସେଲ ପ୍ରାଇସ୍, ପୁରା ବିକଲା ଭଳିଆ ପ୍ରାଇସ୍, ଏତ୍କି ଶସ୍ତାରେ ପାଇବେ। ଦେଖୁନ୍, ଡବଲ ବର୍ଡର ଆପଣମାନେ ନେଇପାରବେ। ଏଇଟା ଦେଖୁନ୍, ଡବଲ ବର୍ଡର ମାନେ ଆପଣମାନେ ନେଇପାରବେ। ଯେନ୍ମାନେ ନେବାର୍ ଲାଗି ଚାହୁଁଛନ୍, ସ୍କ୍ରିନଶଟ କରୁ, ଉପରେ ଯେନ୍ ଟିକ୍, ତାପରେ ସିଙ୍ଗଲ। ହ୍ୱାଟ୍ସଆପ୍ ନମ୍ବର ଦିଆହେଇଛେ। ଏ ଦେଖୁନ୍, ସିଙ୍ଗଲ ଧଡ଼ିରେ ଅଛେ, ୟୁନିକ୍ ଧଡ଼ିରେ ଅଛେ, କୋଣାର୍କ ମନ୍ଦିର, ଲାଇଟ୍ କଲରରେ ଅଛେ। ଏ ଦେଖୁନ୍ ଆଞ୍ଚଲ, ଏଟା ହେଲା ବ୍ଲାଉଜ ପିସ୍, ହଁ, ବ୍ଲାଉଜ ପିସ୍। ଆଉ ବଡି ଦେଖୁନ୍, ଏକ ନମ୍ବର ଦିଶୁଛେ ଶାଢ଼ୀଟା। 7500। ମାତ୍ର 7500 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରବେ। ତାରପରେ ଦେଖମା, ମୟୂର ବ୍ଲାଉଜ ୱାର୍କ ଅଛେ। ବ୍ଲାଉଜ ପିସ୍ ୱାର୍କ ଅଛେ। ଏ ଦେଖୁନ୍ ଆଞ୍ଚଲ। ଏଟା ଫିର ବ୍ଲାଉଜ ପିସ୍ ୱାର୍କ ଅଛେ। ମାତ୍ର 6000 ମିଲିଯିବା। ମାତ୍ର 6000 ଟଙ୍କା ଦେଖୁନ୍, with blouse piece work, high କ୍ୱାଲିଟିର ଶାଢ଼ୀ ଦେଖୁନ୍, ଆପଣଙ୍କୁ ପୁରା ହୋଲସେଲ ଦାମରେ ମିଲି ଯାଉଛେ। ପୁରା ବେଷ୍ଟ ଟାଇମ୍ ଏ, ୟାହାଁ ସମ୍ବଲପୁରୀ ଶାଢ଼ୀ ଘିନବେ ବେଲେ ପୁରା ଶସ୍ତାରୁ ଶସ୍ତା ଦାମରେ ପାଇପାରବେ। ଏ ଦେଖୁନ୍, ମାଛ ଧଡ଼ିରେ ଅଛେ, ଆର୍ ସାଇନିଂ ଦେଖୁନ୍ ଆଞ୍ଚଲର। ଏଟା ସେ 4K ଶାଢ଼ୀ ମାନେ ଯେନ୍ ନାଇଁ କହେସନ୍, ଏଟା ସେ 4K ଶାଢ଼ୀ। 6800। ମାତ୍ର ଦେଖୁନ୍, 6800 ଟଙ୍କା। ଦେଖୁନ୍, କେତେ ବଡ଼ ଡିଜାଇନ। ତାରପରେ ଦେଖମା, ସିଙ୍ଗଲ ଧଡ଼ିରେ ଅଛେ, ଗ୍ରୀନ କଲରରେ ଅଛେ। ଦେଖୁନ୍, ଧଡ଼ି ଆଞ୍ଚଲ। ଏ ଦେଖୁନ୍ ଆଞ୍ଚଲ, ଏଟା ହେଲା ବ୍ଲାଉଜ ପିସ୍, ଏଟା ହେଲା ବଡିଟା। ଦେଖୁନ୍, ବହୁତ ହି ବଢ଼ିଆ ଲାଗୁଛେ, ଆପଣମାନେ ନେଇପାରବେ। କେତେ ବଢ଼ିଆ ସୁନ୍ଦର କଲେକ୍ସନ ଆପଣମାନେ ଦେଖୁଛନ୍ ରେମଣ୍ଡା ଗାଁରୁ ସମ୍ବଲପୁରୀ ଶାଢ଼ୀ। ତାରପରେ ଦେଖମା, ଏଟା ଦେଖୁନ୍ ଆଠ ଧଡ଼ିର ଶାଢ଼ୀ। ଆଉ ଏଇ ଆଠ ଧଡ଼ିର ୟାହାନି ଏତ୍କି କ୍ରେଜ୍ ଅଛେ, ଏତ୍କି ଡିମାଣ୍ଡ ଅଛେ। ସେ ଅର୍ଚନା ପାଢ଼ୀ ପିନ୍ଧି ଦେଲା ଦିନୁ ଶାଢ଼ୀର ଡିମାଣ୍ଡ ବହୁତ। ହଁ। ଥରେ ଦେଖିଦେଲୁ, ଆମେ ପାଞ୍ଚଟା ଦେଖିଦେଲୁ, ଗୁଟେ ଦିନେ ବୁକିଂ ହେଇଯାଇଥିଲା। ଆଉ ମାଧୁରୀ ଦୀକ୍ଷିତ ମ୍ୟାମ୍ ଯେନ୍ ପିନ୍ଧିଥିଲେ 9 କୋଟି। 9 କୋଟି। ଏଟା ବହୁତ ଇହାଦେ ଟ୍ରେଣ୍ଡିଂ। ଟ୍ରେଣ୍ଡିଂରେ ଅଛେ। ଦେଖୁନ୍, ଯାହା ଦେଖାଲା ବି ଭିଡିଓରେ ପୁରବାର ବି ନାଇଁ। ଆର୍ ଯେନ୍ ମାନେ ବି ଦେଖୁଛନ୍, ଜଲଦି ନେବାର୍ ଲାଗି ଚାହୁଁଛନ୍, ଜଲଦି ଟିକେ ବୁକିଂ କରବେ। ତାରପରେ ଦେଖମା, ପାଞ୍ଚ ଧଡ଼ିରେ ଅଛେ। ଆର୍ ଇ ଟାଇପର କଲେକ୍ସନ କାହିଁ ଖୋଜି ଆସୁନ୍, ଗ୍ୟାରେଣ୍ଟି କାହିଁ ମିଲେ ନାଇଁ। ଦେଖୁନ୍, ଆଞ୍ଚଲ। କେତେ ଫିନିସିଂ ଅଛେ। ଆଉ ବଡି ଦେଖୁନ୍, କେତେ ଫିନିସିଂରେ ଅଛେ। ଦେଖୁନ୍, କେତେ ବଢ଼ିଆ ଶାଢ଼ୀର କ୍ୱାଲିଟି ଲାଗୁଛେ ଆପଣମାନେ। ମାତ୍ର 8000 ଟଙ୍କାରେ ମିଲିଯିବା। ମାତ୍ର 8000 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରବେ। ବହୁତ ହି ସୁନ୍ଦର କଲେକ୍ସନ, ଯେନ୍ ମାନେ ବି ନେବାର୍ ଲାଗି ଚାହୁଁଛନ୍, ଜଲଦି ଜଲଦି ବୁକିଂ କରୁନ୍। ତାପରେ ଦେଖମା। ସପ୍ଟା ଶାଢ଼ୀ। ସପ୍ଟା ଶାଢ଼ୀ, ସିଙ୍ଗଲ ସପ୍ଟା ଅଛେ। ଦେଖୁନ୍, କେତେ ଷ୍ଟାର। ଷ୍ଟାର ସପ୍ଟା। ଆଉ ଫୁଲ ଭିତରେ ବି ଷ୍ଟାର। ଏଇଟା ଦେଖୁନ୍ ଆଁଚଲ। ଆଉ ଏଇଟା ହେଲା ବଡି, ଦେଖୁନ୍, ବହୁତ ବଢ଼ିଆ ଲାଗୁଛେ ଦେଖୁନ୍। ମାତ୍ର 8000 ଟଙ୍କାରେ ମିଳିଯିବା। ମାତ୍ର 8000 ଟଙ୍କା ଦେଖୁନ୍ ଆପଣମାନେ ପାଇଯିବେ। ତାରପରେ ଦେଖମା, ଏଇଟା ବି ସିଙ୍ଗଲ ସପ୍ଟାରେ ଅଛେ। ହଁ। ଛଅ ଧଡ଼ିରେ ଅଛେ। 7000 ଟଙ୍କା। ମାତ୍ର 7000 ଟଙ୍କା। ଦେଖୁନ୍, ଡବଲ କଲର ଅଛେ, ଏଇଟା ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ପ୍ରିମିୟମ କ୍ୱାଲିଟି ଦେଖୁନ୍। ତାକର ଶାଢ଼ୀ ଦେଖବେ ବେଲେ ଆପଣମାନେ ଜାନି ପକାବେ କେତେ ସାଇନିଂ ଆଉଛେ, କେତେ କ୍ୱାଲିଟି ଦିଶୁଛେ ଦେଖୁନ୍। ଆମେ ତ ଭିଡିଓରେ ସ୍ପିଡରେ ଦେଖେଇ ଦଉଛୁ, ଆପଣମାନେ ଯଦି ଆଇବେ ବେଲେ ତାକର ଦୁକାନ ଆଉ ବି ଭଲସେ ଦେଖିପାରବେ। ଯା ତ ଯଦି ଆପଣ ବୁକିଂ କରବାର୍ ଲାଗି ଚାହୁଁଛନ୍, ଆପଣଙ୍କୁ ପୁରା ହାଇ କ୍ୱାଲିଟିର ଫଟୋ ମିଳିଯିବା। 10 ଇଞ୍ଚି ଧଡ଼ି ଦେଖୁନ୍, ଏଇଟା ଦେଖୁନ୍ ଆଁଚଲ, ଆଉ ବଡି ଦେଖୁନ୍। ଏଇଟା ଦେଖୁଛନ୍ ରେମଣ୍ଡା ଗାଁନୁ ସମ୍ବଲପୁରୀ ଶାଢ଼ୀ, ଯେନ୍ ଜାଗାନୁ ବହୁତ ହି ଶସ୍ତା ଶସ୍ତା ଦାମରେ ଆପଣମାନେ ସମ୍ବଲପୁରୀ ଶାଢ଼ୀ ଘିନବାର୍ ଲାଗି ପାଇବେ। ମାର୍କେଟ ସାରା ପୁରା ସବୁନୁ ଶସ୍ତା ଗାଁ, ଶସ୍ତା ଗାଁରେ ଆମର ରେମଣ୍ଡା ଗାଁନୁ ଶାଢ଼ୀ ମାନେ ନେଇ ପାରବେ। ଦେଖୁନ୍, ଏଇଟା ସିଙ୍ଗଲ ସପ୍ଟା ଅଛେ, ଏଇଟା ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ବିହା ବରପନ ବଡୁ ଘରିଆ ଯେନ୍ ମାନଙ୍କୁ ଶାଢ଼ୀ ଦରକାର, ଡାଇରେକ୍ଟ ଇନକେ ଆସୁନ୍, ବହୁତ ହି ଶସ୍ତା ଶସ୍ତା ଦାମରେ ସମ୍ବଲପୁରୀ ଶାଢ଼ୀ ମାନେ ନେଇକରି ଯାଉନ୍। ତାରପରେ ଦେଖମା ଟ୍ରିପଲ ସପ୍ଟା ଛଅ ଧଡ଼ିରେ। ଆଁଚଲ ଦେଖୁନ୍, ଦେଖିଲେ ହିଁ ଜାନି ପାରବେ କେନ୍ ଲେଭେଲର ଶାଢ଼ୀ ଏଟା। ଦେଖୁନ୍ ଆଁଚଲ, ଶୋରୁମ୍ ନୁ ବି କ୍ୱାଲିଟି ମୁସ୍କିଲ ହେ ଦେଖୁନ୍ ପାଇବାରଟା। ଆଉ ଦେଖୁନ୍, ହ୍ୟାଙ୍ଗିଂ ବି କରାହେଇଛେ। ହେ ଟାଇପର ବି ଶାଢ଼ୀ ମାନେ ବହୁତ ଅଛେ। ବହୁତ ମିଳିଯିବା ଜିନିଷ। ସବୁ ତ ଭିଡିଓ ଲଙ୍ଗ ହେଇଯିବା। ଆଉ ଆମେ ଷ୍ଟାର ସପ୍ଟା କେତେଟା ଦେଖିଦେମା। ଷ୍ଟାର ସପ୍ଟା ଦେଖିଦେମା। ଷ୍ଟାର ସପ୍ଟାର ସ୍ପେଶାଲିଷ୍ଟ ଆନ୍, ଷ୍ଟାର ସପ୍ଟା ତାକରନୁ ହିଁ ଭାଇରାଲ ହେସି ସବୁ କଲେକ୍ସନ। ଏଟା ସିଙ୍ଗଲ ଷ୍ଟାର ଅଛି। ସିଙ୍ଗଲ ଷ୍ଟାର ସପ୍ଟା ଆସବା। ଆଉ ଇନ ଯେନ୍ କ୍ୱାଲିଟି ମିଲବା, ମାର୍କେଟ ସାରା ଖୁଜି ଆସୁନ୍, କାହିଁ ନା ପାନ୍। ଏ ଦେଖୁନ୍, ଆଁଚଲ ବି ଷ୍ଟାର ସପ୍ଟା, ଆଉ ବ୍ଲାଉଜ ପିସ୍ ୱାର୍କରେ ବି ଷ୍ଟାର ସପ୍ଟା। ଇ ସ୍ପେଶାଲ କଲେକ୍ସନ ଆପଣମାନେ କାହିଁ ଖୁଜଲେ ବି ନା ପାନ୍, ବେଷ୍ଟ କଲେକ୍ସନ, ପୁରା ହୋଲସେଲ ଦାମରେ ଏଟା ନେଇ ପାରବେ। ତାରପରେ ଦେଖମା ଭାଇରାଲ ଷ୍ଟାର ସପ୍ଟା। ଏଟା ଦେଖୁନ୍, ଡବଲ ଷ୍ଟାର ସପ୍ଟାରେ ଅଛେ। ଏଟା ଦେଖୁନ୍, ଆପଣମାନେ ରେମଣ୍ଡା ଗାଁ ଲକ୍ଷ୍ମୀ ମେହେର ନାନୀଙ୍କର ଦୁକାନରୁ ପାଇ ପାରବେ। ଭାଇରାଲ ଷ୍ଟାର ସପ୍ଟା ଦେଖୁନ୍, ଏଠି ପାଇବେ। ଆଁଚଲରେ ବି ଷ୍ଟାର ସପ୍ଟା, ବ୍ଲାଉଜ ପିସ୍ ୱାର୍କରେ ବି ଷ୍ଟାର ସପ୍ଟା। କେତେ ଫିନିସିଂ। କେତେ ଫିନିସିଂ ବି ଅଛେ ଦେଖୁନ୍, ଆଉ ବଡିରେ ବି ଷ୍ଟାର ସପ୍ଟା। ଏଟା ହେଲା ଭାଇରାଲ ଷ୍ଟାର ସପ୍ଟା କଲେକ୍ସନ, ଯେନ୍ଟା କି ଆପଣମାନେ କାହିଁ ଖୁଜଲେ ବି ନା ପାନ୍। ଏଟା ଆପଣମାନେ ହୋଲସେଲ ରେଟ୍ ନେବାର୍ ଲାଗି ଚାହୁଁଛନ୍ ଯଦି, ତାକର ଉପରେ ଯେନ୍ ମୋବାଇଲ ନମ୍ବର ଦିଆଯାଇଛି, ସେନକେ ଫଟୋ ପଠଉନ୍, ଆଡ୍ରେସ ପେମେଣ୍ଟ କରି ଆପଣ ଅନଲାଇନ ନେଇ ପାରବେ। ଏଟା ବି ଦେଖୁନ୍ ଭାଇରାଲ ଷ୍ଟାର ସପ୍ଟା। ଏଟାର କଲର ଅପସନ ବି ଆଭେଲେବଲ ଅଛେ, ଦେଖୁନ୍ ମେହେନ୍ଦି କଲରରେ ବି ଆଭେଲେବଲ ଅଛେ। ଯାହାକେ ଦରକାର ଜଲଦି ଜଲଦି ବୁକିଂ କରବେ ବେଲେ ସବୁ ସ୍ପେଶାଲ କଲେକ୍ସନ ପାଇ ପାରବେ। ତାକର ଆଡ୍ରେସଟା ହେଲା ରେମଣ୍ଡା, ଡିଷ୍ଟ୍ରିକ୍ଟ ବରଗଡ଼। ଏଟା ଦେଖୁନ୍ ଆଁଚଲ। ଏଟା blouse work. Blouse piece work ଥିଲା, ଏଟା ଦେଖୁନ୍ without blouse piece work. ଏଥି ବି ବ୍ଲାଉଜ ପିସ୍ ୱାର୍କ ଅଛେ ଦେଖୁନ୍। ବହୁତ ଧଡ଼ି ବି ୟୁନିକ୍ ଅଛେ। ଧଡ଼ି ବି ୟୁନିକ୍ ଅଛେ। ଆପଣ ଯେନ୍ ମାନେ ନେବାର୍ ଲାଗି ଚାହୁଁଛନ୍, ଟିକେ ଜଲଦି ଜଲଦି ବୁକିଂ କରୁନ୍। ତ କଲେକ୍ସନ ତ ଦେଖବେ, ତାକର ଆଉ ବି କେତେ ନି କେତେ ଅଛେ, ଲେକିନ୍ ସବୁ କଲେକ୍ସନ ଆମେ ଭିଡିଓରେ କଭର ହିଁ ନା କରୁ। କାଁ କରି ବେଲେ ଜହ ଲମ୍ବା ହେଲେ ଆପଣମାନେ ଭିଡିଓଟା ବୋର୍ ହେଇଯିବା, ସେଥିପାଇଁ ଲିମିଟେଡ୍ କଲେକ୍ସନ ଦେଖେଇଛୁ। ଆପଣମାନେ ଯଦି ତାକର ଦୁକାନକେ ଭିଜିଟ୍ କରବେ ବେଲେ ଆଉ ବି ବହୁତ ସାରା କଲେକ୍ସନ ଅଛେ, ଯେ ଆପଣମାନେ ଦେଖି ଦେଖି ସେଟା ନେଇ ପାରବେ। ଆଉ ଭିତରେ ବି ଯଦି ଯେନ୍ ମାନେ ନେବାର୍ ଲାଗି ଚାହୁଁଛନ୍, ଅନଲାଇନ ସ୍କ୍ରିନଶଟ କରୁନ୍, ଉପରେ ଦିଆଯାଇଥିବା ହ୍ୱାଟ୍ସଆପ୍ ନମ୍ବରକେ ଫଟୋ ପଠଉନ୍, ଆଡ୍ରେସ ପେମେଣ୍ଟ ଦେଇକରି ଆପଣମାନେ ଅନଲାଇନ ବୁକିଂ କଲେ 3ରୁ 4 ଦିନ ଭିତରେ ଯେନ୍ ଆମର ଅଲ୍ ଓଭର ଇଣ୍ଡିଆ ଯେନ୍ସି ପିନ୍ କୋଡରେ ଆପଣମାନେ ଅର୍ଡର କରବେ, ଆପଣଙ୍କର ଘର ଯାକ ଆରାମ ଆରାମ ସେ ପହଞ୍ଚି ପାରବେ। ଆରାମ ସେ ପହଞ୍ଚିଯିବା। ପ୍ରୋବ୍ଲେମ ନା, ବିନା ହେଜିଟେସନରେ ଅର୍ଡର କରୁନ୍। ଆଉ କାଏଁ ବେଲେ ତାକରନୁ ବହୁତ ଲୋକ ଅନଲାଇନ ମଗଉଛନ୍, ଆଉ ଆପଣମାନେ ବି ମଗେଇକି ନେଇ ପାରବେ। ଯେନ୍ ମାନେ ମଗେଇଛନ୍, ସବ୍ 5 ଷ୍ଟାର ରେଟିଂ ଦେସନ୍, ହେତ୍କି ବଢ଼ିଆ କ୍ୱାଲିଟି ଶାଢ଼ୀ ଦେସନ୍। ଆଉ ଆପଣମାନେ ଦିଲ୍ଲୀ, ମୁମ୍ବାଇ, ବେଙ୍ଗଲୋର, ଯେନ୍ସି ଜାଗାନୁ ବି ଅଛନ୍, ଆପଣମାନେ ଆରାମ ସେ ମଗେଇ ପାରବେ ଆଉ ନେଇ ପାରବେ ସବୁ ଶାଢ଼ୀ କଲେକ୍ସନ। ଆଉ ଏଇଟା ଥିଲା ଆଜିର କଲେକ୍ସନ। ତ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଚ୍ୟାନେଲକେ ପହଲା ଥର ଚ୍ୟାନେଲ ସବସ୍କ୍ରାଇବ କରୁନ୍। ତ ଭିଡିଓ ଏଣ୍ଡ କରମା, ଫିର୍ ନେକ୍ସଟ ଭିଡିଓ। ଜୟ ମା।